ଜୁହାର, ଜୟ ମା ସମଲେଇ। ମୁଇଁ ସୁଜାତା, ମେହେର ସମ୍ବଲପୁରୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଆଜି ମୁଇଁ ଭେଜ୍ ବିରିୟାନୀ ବନଉଥିଲି, ଭାବଲି ଆପଣମାନଙ୍କର ସାଙ୍ଗେ ରେସିପି ଟିକେ ସେୟାର କରସିଁ ବୋଲିକିରି। ଯେତେ ବି ଆମର୍ ଘରେ ପନିପରିବା ଥିଲା ନା, ସବୁକେ ମୁଇଁ ଛୋଟ୍ ଛୋଟ୍ କରି କରି କାଟିଦେଲି। ଯେନ୍ତା ଗାଜର୍, ଆଲୁ, ପୁଟୋଲ୍, ଫୁଲକୁବି ଆଉ କାଣା କି ଝୁଲେର୍, ସବୁକେ ମୁଇଁ କାଟି ଦେଇଛେଁ ଆଉ ଟିକେ ମୁଇଁ ଫ୍ରାଏ କରୁଛେଁ। ହେନ୍ତା ତ ଆଉ ବି କେତେ ଥର୍ ମୁଇଁ ଭେଜ୍ ବିରିୟାନୀ ବନାଲିନ, ଲେକିନ୍ ପନିପରିବାକେ ମୁଇଁ ଛାନୁ ନାଇଁ ଥାଇ, ସିଧା ମସଲାନ ପକେଇକରି କଷି ଦଉଥିଲି। ବାକି ଇଥର ମୁଇଁ ଫ୍ରାଏ କରିକରି କର୍ମି। ତ କାଣା କାଣା ରାନ୍ଧିଥିଲି ଯେ ଆପଣମାନଙ୍କୁ ଦେଖଉଥିଲି। ମାଖନ୍ ରାଇତା କରିଥିଲି, ଖଟା କରିଥିଲି ଆଉ ଦାଏଲ୍ ବି କରିଥିଲି। ବାକି ପୁରା ବେକାର୍ ହେଇଗଲା ମୋର୍ ଦାଏଲ୍ଟା, କିହେ ବି ନାଇଁ ଖାଇଲେ ଜାନିଛ କିନି। ଭେଜ୍ ବିରିୟାନୀ ହେଲେ କିଏ ଦାଏଲ୍ ଖାଉଛେ ବଏଲେ। ବାପା ମତେ କହୁଛନ୍ କି ଯେବେ ବି ବିରିୟାନୀ ବନାବ ଗୋ ମା, ଦାଏଲ୍ ନାଇଁ ରାନ୍ଧବ ବଏଲେ। ତ ମୁଇଁ ବି ହଁ ବୋଲିଛେଁ ଆଉ ନାଇଁ ରାନ୍ଧେନ। ମୁଇଁ ଭାବଲି ଖାଏବେ କେଁ ବୋଲିକିରି ଆଉ ରାନ୍ଧିଦେଲି। ତାର୍ପରେ ଦେଖ, ଗାଜର୍ ଫ୍ରାଏ ହେଇ ସାରିଲା ପରେ ମୁଇଁ କୁବିକେ ଦେଲି। କୁବି ତାପରେ ଫ୍ରାଏ ହେଇ ସାରିଲା ପରେ ରଖିଦେଲି। ଆଉ ଏଇଟା ମୁଇଁ ଝୁଲେର୍କେ ଦଉଛେଁ। ସବୁଟା ଘାଏ ଘାଏ କରି ମୁଇଁ ଫ୍ରାଏ କରୁଥିଲି। ଆଉ ପିଆଜ୍ ବି ଆପଣମାନେ ଦେଖିପାରବେ, ପୁରା ଏକ ପ୍ଲେଟ୍ କାଟିଛେଁ। ଆଉ ମସଲା ବି ତାର୍ ସାଙ୍ଗେ ସାଙ୍ଗେ ରେଡ଼ି କରୁଛେଁ। ଯେନ୍ତା ଅଦା, ଲେସୁନ୍, ଜିରାକେ ମୁଇଁ ଗ୍ରାଇଣ୍ଡିଙ୍ଗ କରମି, ମସଲାନ ଦେମି। ମୁଇଁ ଯେନ୍ତା ବନାସି, ଆପଣମାନଙ୍କର ସାଙ୍ଗେ ମୁଇଁ ହେନ୍ତା ସେୟାର କରୁଛେଁ। ଫେର୍ କେତେ ଲୋକ୍ ଇନ କହବେ କମେଣ୍ଟ କରିକି, ତମେ ନାଇଁ ଜାନବା ଭେଜ୍ ବିରିୟାନୀ ବନେଇ ବୋଲିକିରି। ତ ଦେଖ, ଯାହାକେ ପସନ୍ଦ ଆସୁ ନାଇଁ ଆସୁ, ମୋର୍ ମୁନୁଷ୍କେ, ମୋର୍ ଶଶୁର୍କେ ତ ପସନ୍ଦ ଆଏଲା, କାଏଁଯେ କି ଖାଇ ସାରିଲା ପରେ ଯାଇକି ଭିଡ଼ିଓଟା ଯଉଛେ। ଆମର୍ ବାପା ତ ବହୁତଟେ ତାରିଫ୍ କଲେ, ବହୁତ ଭଲ୍ ଲାଗୁଛେ ଗୋ ମା ବଏଲେ। ଆଉ ଖାଇଲେ, ମୋର୍ ହଜବେଣ୍ଡ ବି ଖାଇଲେ, ମୋର୍ ଶାଶୁ ମା ବି, ମୁଇଁ ବି ଖାଇଲି, ବହୁତ ଭଲ୍ ଲାଗୁଥିଲା। ଯଦି ଆପଣମାନଙ୍କୁ ମୋର୍ ରାନ୍ଧବାର୍ ତରିକା ଭଲ୍ ଲାଗୁଛେ, ତ ଆପଣମାନେ ବି ଟ୍ରାଏ କରି ଦେଖବେ, ହାଁ। ଆଉ ଯଦି ଭଲ୍ ନାଇଁ ଲାଗ୍ବା, ତ ନାଇଁ ଟ୍ରାଏ କରବେ, ହେଲା, କିଛି କଥା ନାଇଁ। ତ ସେନ ଆଲୁ ହଉଛେ ଫ୍ରାଏ, ଆଉ ଇଆଡ଼େ ମୁଇଁ ଦେଖୁନ୍ ମସଲା କରୁଛେଁ, ଲେସୁନ୍, ଅଦା ଆଉ ଜିରା। ଲେସୁନ୍ର ଛିଲ୍କାକେ ଅଲଗେଇ ଦଉଥିଲି। ତାର୍ ପରେ ଚାଲ ଗ୍ରାଇଣ୍ଡିଙ୍ଗ କରିଦେମା ମସଲାକେ, ଘୁର୍ର କଲେ ତ ହେଇଯିବା। ଆମେମାନେ ଦେଖ, ବାଟ୍ବାର୍ ବି ନାଇଁ ପଡ଼ବା, ହେଲେ ବି କେତେ ଲୋକ୍ ଅଛନ୍ ଜିନିଆ ମସଲାକେ ପିସିକରି ବି ରଖି ଦଉଛନ୍। ବେଲେ ଆମେମାନେ କେତେ ଆରାମ୍ ଖୋଜୁଛୁଁ ଜାନି ପକ। ବେଲେ ଦିନେ ତ ଗ୍ରାଇଣ୍ଡିଙ୍ଗ କଲା ବେଲେ ଆର ଦିନେ ଫେର୍ ଗ୍ରାଇଣ୍ଡିଙ୍ଗ କଲା ବେଲେ ଆମେ ହଦ୍ରଉଛୁଁ, ଯେନ୍ଥିର୍ ଲାଗି ମସଲା ଆମେ ଟିଫିନ୍ ଥି ଭରିକରି ସେଟା ଦିନାଦୁ ୟୁଜ୍ କରୁଛୁଁ। ସତ୍ କହବାର୍କେ ଗଲେ ନା, ମୁଇଁ ବି ଆଗୁ କରୁଥିଲି, ବାକି ମତେ ସେ ଜିନିଷ୍ଟା ବହୁତ୍ ଖରାପ୍ ଲାଗ୍ଲା। ଗ୍ରାଇଣ୍ଡିଙ୍ଗ କରବାର୍ ପଡୁଛେ, ସେଟାକେ ବି ବାସି ଖୁଆମି ମୋର୍ ଘରର୍ ଲୁକ୍ ବାଗିର୍ ଲାଗ୍ଲା। ଆଉ ହେ ଦିନ୍ ଲେ ମୁଇଁ ବିଲକୁଲ୍ ବି ନାଇଁ କରବାର୍। ଯେତେ ମସଲା ହେସି ହେତ୍କି ମସଲା କରିଦେସି ଆଉ ସିଧା ତୁନ୍ରେ ଲଗେଇଦେସି। ବାସି ରଖିକିରି ମତେ ଫ୍ରିଜ୍ ନ ରଖିକିରି କରବାର୍ ନାଇଁନ ବଏଲି ଆଉ ନାଇଁ ରଖବାର୍ ବି ହେନ୍ତା। ସବୁ ପନିପରିବା ଫ୍ରାଏ କରି ସାରିଲା ପରେ ମୁଇଁ ପିଆଜ୍କେ ପକେଇଦେଲି। ଦେଖିଲି ଯେ ମତେ ତେଲ୍ ଟିକେ କମ୍ ଲାଗ୍ଲା, ତାର୍ ପରେ ଆର୍ ଟିକେ ମୁଇଁ ତେଲ୍ ଦେଇଦେଲି। ଆଉ ଯେନ୍ ମସଲାର କଥା କହେଲି ନା, ଆପଣମାନେ ଫେର୍ ନିଜର୍ ଦେହମାନଙ୍କୁ ନାଇଁ ନେବେ ହେଁ, କାଏଁଯେ କି କେତେ ଲୋକ୍ ଅଛନ୍, ବହୁତ୍ ଲୋକ୍ ଅଛନ୍, ମୁଇଁ ଭିଡ଼ିଓ ମାନେ ବି ଦେଖୁଛେଁ, କହୁଛନ୍ ମସଲା ମାନଙ୍କୁ ମୁଇଁ ଫ୍ରିଜ୍ ନ ରଖ୍ସୁଁ ବୋଲିକିରି। ତ ଯାହାର୍ ଯେନ୍ତା ମନ୍ କହ, ମତେ ଭଲ୍ ନାଇଁ ଲାଗ୍ଲା। ମୁଇଁ ବି ରଖୁଥିଲି କହ ତ, ସେ ଜିନିଷ୍ଟା ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ଲା। ବାସି ମସଲା ହେଲେ କରବ କେଁ? ଗ୍ରାଇଣ୍ଡିଙ୍ଗ କରବାଟା କେତେ ବେଲ୍ ଲାଗ୍ସି କହ, ଏ କିନି? ତ ହେଥିର୍ ଲାଗି। ତାର୍ ପରେ ଦେଖ, ପିଆଜ୍ ହେଇଗଲା ଲାଲ୍, ତାର୍ ପରେ ଆମେ ଅଲଗେଇ ଦେମା ପିଆଜ୍କେ। ଆଉ ଆପଣମାନେ ଯେ ଯେ ଭିଡ଼ିଓ ଦେଖୁଛ କହବ ହେ, ମସଲାକେ ଆପଣମାନେ ରଖ୍ସ କି ନାଇଁ ଯେ। ତାର୍ ପରେ ତେଲ୍ ଟିକେ ମତେ ଜହଁ ଲାଗ୍ଲା, ଯେନ୍ଥିର୍ ଲାଗି ମୁଇଁ ଡୁହା ଗୁଟେ ରଖିଦେଲି। ତାର୍ ପରେ ଯେନ୍ ମସଲା କରିଥିଲି ନା, ଅଦା, ଲେସୁନ୍, ଜିରାର ପେଷ୍ଟକେ ମୁଇଁ ଦେଇଦେଲି। ଆଉ ଭଲ୍ କରି ଇହାଚିନି ମସଲାକେ କଷମା। ଇନ ପକେଇଦେମା ଇହାଚିନି ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ, ସବୁ ଜିନିଷ୍। ସାନ୍ଲା ବେଲେ ତ ଫେର୍ ଫୁଡ୍ କଲର୍ ମୁଇଁ ଦେମି, ୟେଲୋ କଲର୍ର ହଲ୍ଦିଆଟା। ଜନେ ଜନେ କୁକର୍ରେ ବି ଭେଜ୍ ବିରିୟାନୀ ବନାସନ୍ ନା। ମତେ ବହୁତ୍ ଡର୍ ଲାଗ୍ସି କୁକର୍ରେ ବନାବାର୍ ଲାଗି। ସୁଖା କେନ୍ତା ହେବା ଗା ବାଗି ଲାଗ୍ସି, କଞ୍ଚା କଞ୍ଚା ରହିଯିବା ବେଲେ କେନ୍ତା ହେବା ବୋଲି ଏନ୍ତା ଭାବି ଭାବି କରି ନା ମୁଇଁ ନାଇଁ ବନାଏ, କଢ଼େଇରେ କର୍ସି କହ। କଢ଼େଇରେ ମସଲା କଷିଦେସି, ତାପରେ ଡାଲିଆ ଗୁଟେ ମୁଇଁ ସାନିଦେସି। ଆପଣମାନେ ଦେଖ୍ବେ ଯେ ମୁଇଁ କେନ୍ତା କର୍ମି ଯେ, ଭିଡ଼ିଓରେ କଣ୍ଟିନ୍ୟୁ ବନିଥାଉନ୍। ମସଲା ହେଇ ସାରିଲା ପରେ ଯେତେ ପନିପରିବାକେ ମୁଇଁ ଫ୍ରାଏ କରିଥିଲି, ସବୁକେ ମସଲାନ ପକେଇଦେଲି। ତାର୍ ପରେ ମୁଇଁ ନୁନ୍ ବି ଦେଇଦେମି। ଆଉ ପାଏନ୍ ଟିକେ ଦେଇକରି ମୁଇଁ ଢାପିଦେମି। କାଏଁଯେ କହ ତ, ପନିପରିବାରେ ମୁଇଁ ବିନା ନୁନ୍ ଦେଇକରି ଛାନିଥିଲି ନା, ତ ପାଏନ୍ ଟିକେ ଦେଇକି ଢାପ୍ମା ବେଲେ ଯାକ ସେ ନୁନ୍ଟା ଭେଦ୍ବା। ତାର୍ ପରେ ଦେଖ୍ଲି ଯେ ଟମାଟର୍ ଭୁଲି ଯାଇଥିଲି। ଟମାଟର୍ ନାଇଁ ଦେଲେ ବି ହେବା, ଯଦି ଆପଣମାନଙ୍କର ପାଖେ ଦହି ଅଛି ବେଲେ। କାଏଁଯେ ମୋର୍ ପାଖେ ଦହି ନାଇଁ ଥାଇ, ମୁଇଁ ହେଥିର୍ଲାଗି ଟମାଟର୍ ଗୁଟେ ଛୋଟ୍ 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 କାଟିଦେଲି ଆଉ ଇନ ପକେଇଦେମି ଆଉ ଢାପିଦେମି, ଯେନ୍ଥିର୍ ଲାଗି ଟମାଟର୍ ବି ସିଝିଯିବା, ତାର୍ ପରେ ନୁନ୍ ବି ପନିପରିବା ଭିତରେ ସବୁ ଏବଜର୍ବ ହେଇଯିବା। ତ ଏନ୍ତା କରି ତ ମୁଇଁ ଭେଜ୍ ବିରିୟାନୀ ବନାସି। ଦେଖ, ପାଏନ୍ ଟିକେ ବି ଦେଇଦେଲି, ତାର୍ ପରେ ଢାପି ଦେମା, ଏଟା ସବୁଆଡ଼େ ନୁନ୍ ଭେଦି ଯିବା। ୱାଓ, ଏନ୍ତା ଜିନିଷ୍ ମାନେ ରାନ୍ଧବ ଯେ କେତେ ବେଲ୍ ଲାଗ୍ସି ନା ରାନ୍ଧବାଟା, ନାଇଁ କହନ ପୁରା ଯେତେ ବେଲ୍ ଲାଗ୍ସି ଯେ। ଆଉ ହେଟା ତ ଘାଏ ହେବା, ଟମାଟର୍‌କେ ଟିକେ ଭୁଲେଇ ଗଲି, ନାହେଲେ ଆଘନୁ ଦେଇଥିଲେ ହେଇତା ମସଲା ସାଙ୍ଗେ। ସବୁକେ ଦେଇଦେଲା ପରେ ଦେଇଛେ ଟମାଟର୍ ବେଲେ ଟିକେ ହେବା, ହେନ୍ତେ ବି ନୁନ୍ ନି ଦେଇଥେଁ। ତ ସବୁ ଭେଜିଟେବଲ୍ ମାନକେ ନୁନ୍ ଭେଦବା ବୋଲି ପାଏନ୍ ଜଷ୍ଟ ଟିକେ ଦେଇଦେଲି ଆଉ ଢାପି ଦେଇଛେଁ, ଯେନ୍ଥିର୍ ଲାଗି ନୁନ୍ ଭେଦବା ଏଛେନି। ତାର୍ ପରେ ସାନ୍ମା ଭାତ୍‌କେ ଆଉ ହେ ଯେନ୍ଟା ବି କଷିଛୁ ମସଲା, ତୁନ୍ ଶାଗ୍ ମାନେ, ଏନ୍ତା କରି ତ ମୁଇଁ ବନାସି। ଆପଣମାନେ କେନ୍ତା ବନାସନ୍ ଯେ ମୁଇଁ ଜାନିଛେ, ଆପଣମାନେ ବହୁତ ଭଲ୍ କରି ବନଉଥିବେ। ବାକି ଏନ୍ତା ବନାବ ବୋଲେ ବି ଭଲ୍ ଲାଗ୍ସି କାଁ। ଆମେ ତ ବହୁତ ଥର ବନେଇଛେଁ, ଏଟା ପହେଲା ନାଇଁସେ, ପହେଲା ଏଟାକେ ମୁଇଁ ଛାନିକିରି କରି। ରେଡ଼ି ହେଇ ସାରଲା ପରେ ମୁଇଁ ଇନ ପକେଇଦେଲି ମଟନ୍ ମସଲା ଏଭରେଷ୍ଟର। ତାର୍ ପରେ ଇଆଡ଼୍ ସିଆଡ଼୍ କରିଦେମା। ଆଉ ଚାଲ ଆଜନି ସାନମା ସବୁକେ। ଡାଲିଆ ଗୁଟେ ନିଆଲି, ବଡ଼ଟେ ଡାଲିଆ, ତାର୍ ପରେ ବାସମତୀ ଚାଉଲ୍ ଯେନ୍ ରେନ୍‌ଥିଲି ଯେ ହେଟାକେ, ଆଉ ପିଆଜ୍‌କେ ଆଉ ତୁନ୍ ଶାଗ୍‌କେ ସବୁଟା ଟିକେ ଟିକେ ଦେଇ ଦେଇକରି ଆଜନି ମୁଇଁ ସାନତ୍ ଯିମି। କଲର୍ ଲାଗି ନା ଫୁଡ଼୍ କଲର୍ ଟିକେ ଦେମି, ଯେନ୍ଟା ପାଏନ୍ ଥି ଟିକେ ମିଶେଇ ଦେମି ଫୁଡ଼୍ କଲର୍‌କେ। ଆଉ ଟିକେ ଟିକେ ପକାତ୍ ଯିମି। ଆପଣମାନେ ଯେନ୍ସି ବି କଲର୍ ଦେଇପାରବେ, ମତେ ହଲଦିଆ କଲର୍ ଭଲ୍ ଲାଗ୍ସି, ହେଥିର୍ଲାଗି ହଲଦିଆ କଲର୍ ଟିକେ ଦଉଛେଁ। ଏନ୍ତା କରି ତ ମୁଇଁ ଭେଜ୍ ବିରିୟାନୀ ବନାସି। ଆପଣମାନେ କେନ୍ତା କେନ୍ତା କରି ବନାସନ୍ ଯେ, ଏନ୍ତା ବନାବ ନା କେଡ଼େ ସୁନ୍ଦର ମସ୍ତ ଶୁଖା ହେଇକରି ବାହାରବା। ଆଉ କୁକର୍‌ରେ କରବ ଯେ ନା ଡର୍ ଲାଗ୍ସି ଟିକେ, ଶୁଖା ହେବା କି ପେଞ୍ଚୁ ପେଞ୍ଚୁ ହେଇଯିବା ଗା, ଦୁଇ ଚାରିଟା ଅତକା ସିଟି ହେଇଯିବା ବେଲେ ଗିଲା ବି ହେଇଯିବା ଭାତ୍। ଆଉ ଗଞ୍ଜରେ ଭାତ୍ ରାନ୍ଧୁଛ ତ ଆପଣମାନଙ୍କର ଇଚ୍ଛା ଅନୁସାର୍ କରବ, ଯେତ୍କିରିଆ କରବ ଏକିନି। ତ ଦେଖ, ସବୁ ଦେଇ ସାରଲା ପରେ ସାନି ଦଉଛେଁ ମସ୍ତ କରି। ଆଉ ଇନ ଗାଏ ଘି ବି ଦେବାର୍ କଥା, ବାକି ମୁଇଁ ଓ ଗାଏ ଘି ନାଇଁ ଦେଲିନ, କାଏଁ ତେଲ୍‌ର ମାତ୍ରା ତ ବେଶୀ ଥିଲା। ଗାଏ ଘି ଦେଇଦେମି ବେଲେ ଆର୍ ଟିକେ ହେଇଯିବା, ଫେର୍ ଆମର୍ ବାପା ବାନିବେ ବେଲି ଆଉ ଡର୍‌ହେ ନାଇଁ ଦେଲିନ। ଇନ ଆପଣମାନେ ନା ସେଣ୍ଟ ବି ଦେଇପାରବେ, ଗୁଟେ ବୁନ୍ଦ ବିରିୟାନୀ ସେଣ୍ଟ ଆଏସି, ଦୁକାନ୍ନ ଆରାମସେ ମିଲିଯିବା। ମୋର୍ ପାଖେ ଅଛେ, ବାକି ମତେ ହେଥିର୍ ସ୍ମେଲ୍ ବିଲକୁଲ୍ ବି ଭଲ୍ ନାଇଁ ଲାଗେ, ହେଥିର୍ଲାଗି ମୁଇଁ ନାଇଁ ଦେଇ, ନି ଦେଲେ ବି ତ ଭଲ୍ ଲାଗ୍ସି। ତ ଆପଣମାନେ ଦେଖିପାରବେ ବିରିୟାନୀ କେନ୍ତା ସୁନ୍ଦର ଦିଶୁଛେ। ଢାପିଦେଲି। ତାପରେ ବିରିୟାନୀ ବନା ତ ସରଲା, ଟାଇମ୍ ହେଇଗଲାନ 12କେ 5, 10 ମିନିଟ୍ ବାଚିଛେ। ତ ଚାଲ ଘାଏ ଉପର୍ ଯାଏସି କ୍ୱାର୍ଟର୍‌କେ, ଟିକେ ରେଷ୍ଟ କରସି, ଭିଡ଼ିଓ ମାନେ ଏଡ଼ିଟିଂ କରମି କହ ତ, ଭିଡ଼ିଓ ଏଡ଼ିଟ୍ କରମି। ତାପରେ ବାପା ଖାଏବେ, କେତେବେଲେ ଖାଏବେ, 12 ବଜେ ଖାଏସନ୍, ବାକି ଦେଖମା କେତେବେଲେ ଖାଏବେ। ତାରପରେ ମୋର୍ ହଜବେଣ୍ଡ ବି ପଲେଇ ଆଇଲେ ଦୁକାନୁ, ବାପା ବି ଆସିଗଲେ, ବାହାର୍ ଆଡ଼କେ ଟିକେ ଯାଇଥିଲେ। ଦୁହି ବାବୁ ବସିକରି ଏଟା ଖାଉଛନ୍। ମୋର୍ ହଜବେଣ୍ଡ ମୁଇଁ ତଲେ ବସ୍ମି ବେଲେ, ଆଉ ସେ ତଲେ ବସ୍ଲେ, ବାପା ଟେବୁଲ୍‌ନ ବସିକରି ଖାଉଥିଲେ, ମୁଇଁ ଏଟା ବସିଥିଲି। ତାରପରେ ଏଟା ଦେଖୁନ୍, ମା ବି ବାଢ଼ୁଛନ୍। ଆମର୍ ମା କେନ୍ତା କରସନ୍ କହେମି, ଗୁଟେ ଥାଲିନ ସବୁ ଜିନିଷ୍ ନେଇ ଆନବେ। ତମେ ଯେତେଟା ବି ତୁନ୍ ରାନ୍ଧିଥ ନି, ସେ ଗୁଟେ ଥାଲିନ ସବୁକେ ନେଇ ଆନବେ ଆଉ ସିଧା ଖାଇଦେବେ। ଏନ୍ତା କରସନ୍ ଆମର୍ ମା। କାହାର୍ କାହାର୍ ଶାଶୁ ମା ମାନେ ଏନ୍ତା କରସନ୍ ଯେ କହବ। ତାପରେ ସମସ୍ତେ ଖାଇସାରଲା ପରେ ଇଟା ମୁଇଁ ବି ବାଢ଼ିକରି ଆନିଛେଁ ମୋର୍ ଲାଗି। ଆଉ ମତେ କିଛି ବି ତୁନ୍ ଶାଗ୍ ଦରକାର୍ ନାଇଁ ବିରିୟାନୀ ହେଲା ବେଲେ। ବସ୍ ପିଆଜ୍ ଟିକେ କାଟିଦେମି, କଞ୍ଚା ମିର୍ଚା ଗୁଟେ ଆନ ଆଉ ସିଧା ଖ। କିଛି ତୁନ୍‌ର ଦରକାର୍ ନାଇଁ ପଡ଼ି ଆଉ ବହୁତ୍ ଭଲ୍ ଲାଗୁଥିଲା, ପୁରା ଟେଷ୍ଟି ବନିଥିଲା। ଯଦି ଆପଣମାନଙ୍କୁ ଭଲ୍ ଲାଗଲା ମୋର୍ ରେସିପିଟା, ତ ଘରେ ଟ୍ରାଏ କରି ଦେଖବ, ବହୁତ୍ ଭଲ୍ ଲାଗ୍ବା। ଯଦି ଆପଣମାନେ କହବ ନା, ମୁଇଁ ଚିକେନ୍ ବିରିୟାନୀର ବି ରେସିପିଟା ଆନ୍ମି। ଯଦି ଆପଣମାନଙ୍କୁ ଦେଖବାର୍ ଅଛେ, ତ ମତେ କମେଣ୍ଟ କର, ହେଁ, ଦିଦି ଆନବ ଭେଜ୍, ମତଲବ୍ ନନ୍‌ଭେଜ୍‌ର ଚିକେନ୍ ବିରିୟାନୀ ଆନବ ବେଲେ ମୁଇଁ ଆପଣମାନଙ୍କୁ ଚିକେନ୍ ବିରିୟାନୀ ବି ଦେଖାମି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଚାଲ ଏଣ୍ଡ କର୍ମା ଏନ।